ଜୟ ଶ୍ରୀ କୃଷ୍ଣ। ମୋର୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ। ଏଇଟା ସକାଲୁ ସକାଲୁ ଭିଡ଼ିଓଟା ଷ୍ଟାର୍ଟ କରୁଛେଁ। ଏଇଟା ଆମେ ବରଗଡ଼ ଯିବାର୍କେ ବାହାରିଛୁଁ। ନିନି ଇଟା ରେଡ଼ି ରୁଡ଼ା ହେଇକିନା ଫେର୍ ଶୁଇ ପଡ଼ିଛେ କେଁ, ତାକେ ଉଠାଲେ ବି ନି ଶୁନବାର୍। ସକାଲୁ ସକାଲୁ ଝୁମରା ବି ଲାଗୁଥିସି, ନି ଉଠି ହୁଏ। ମୁଇଁ ତ ନି ଉଠି ପାରେ। ହ୍ୟାଲୋ, ଆମେ ଆଜି ବରଗଡ଼ ଯାଉଛୁଁ। କାଇଁ ତୋର ଇୟରଫୋନ୍ ତ ତୋର କାନେ ଲାଗିଛେ? କାଣା କେଟା ଅଛି, ମୁଇଁ ଜାନମି ବୋଧେ ଶୁଭୁନି। ପଛେ ଲଗେଇଦେମି ବୋ। ବାପା ମାନେ ଯାଇଛନ୍। କି କାଁ ହେଲା? ଟ୍ରେନ୍‌କେ ଇଟା ଅପେକ୍ଷା କରିଛୁଁ। ଟ୍ରେନ୍ 6:30ରେ ଅଛେ, ତ ଇଟା ଅପେକ୍ଷା କରିଛୁଁ ଟ୍ରେନ୍‌କେ ଆମେ। ଏବେ ଆସିଗଲା ଟ୍ରେନ୍। ବସି ବସି ବିତବିତା ଲାଗଲା ଯେ ବିସ୍କୁଟ୍ ଟିକେ ଇଟା ଖାଉଛେଁ ଟାଇମ୍ ପାସ୍ କରବାର୍ ଲାଗି। ଟ୍ରେନ୍‌ରେ ବସି ବସି ବି ବିରକ୍ତ ଲାଗ୍ସି। ମୋର୍ ଭନିର୍ ସାଙ୍ଗେ ମସ୍ତି କରି କରି ଆମେ ଅଟୋରେ ଯାଉଛୁଁ। ଆମର୍ ଆଉ ଗୁଟେ ମୋର୍ ଛୋଟ୍ ଭନିକେ ଦେଖି ଯାଉଛୁଁ। ସେ ସୋହେଲାରେ GNM କରୁଛେ, ତ ତାକେ ଆଜି ଭେଟି ଯାଉଛୁଁ, ଦେଖି ଯାଉଛୁଁ ଆମେ। ନିନି ମେହେନ୍ଦି ଲଗେଇଥିଲା ଯେ ଦେଖଉଛେ ଏଇଟା, ମେହେନ୍ଦି ଦେଖ ମୋର୍ ବୋଲି। ଏଇଟା ଗଲାବେଲେ ରାସ୍ତାର ଭିଉ ଟିକେ ସୁଟ୍ କରିଦେଲି, ଭଲ୍ ଲାଗୁଥିଲା ଦେଖିକରି ଯେ। ଭିଉ କେନ୍ତା ବଢ଼ିଆ ଦିଶୁଛେ ରାସ୍ତାର। ଏବେ ପହଞ୍ଚି ଗଲୁନ ଏଇଟା ସୋହେଲାରେ। ଆମର୍ ବନି ଯେନ ପଢ଼ୁଛେ, GNM ଯେନ କରୁଛେ, ତାକେ ଏଇଟା ୱେଟ୍ କରିଛୁଁ ଆମେ। ଫୋନ୍ କରୁଥିଲା ଏଇଟା, ଆମେ ବାହାରେ ଅଛୁଁ ବୋଲି। ଏନ ରହେସି ସେ ହଷ୍ଟେଲରେ। ଗଛମାନେ କେତେ ସୁନ୍ଦର ଦିଶୁଛେ। ହଁ। ଇଟା ପ୍ରେମ ମିଳନ ହଉଛେ, ପ୍ରେମ ମିଳନ। ଜୁହାର କର ରେ। ଇନ ଅଧା ଘଣ୍ଟା ଘଣ୍ଟେ ରହେମୁ, ଆଉ ତାପରେ ଫେର୍ ବରଗଡ଼ ଯିମୁ। ବରଗଡ଼ରେ ଖାନା ପିନା କରିକିନା 3 ବଜେ ଫେର୍ ଟ୍ରେନ୍‌ରେ ଘରକେ ଯିମୁ। ଦେଖୁନ୍, ଦୁଇ ମାଉସୀ ଝିଆରୀ କେଡ଼େ ଖୁସ୍, ଦୁଇ ଲୋକର୍ ବଣ୍ଡିଂ ଭଲ୍ ଥିସି। ପୁରା ଦୁଇ ଲୋକ ଦୁଇ ଲୋକେ ଦେଖିଲେ ହେଲେ ନି କହନ ଯେତେ ଖୁସି ଯେ ଇଟା। ଏଇଟା ତାର୍ ହଷ୍ଟେଲ, ତାର୍ ହଷ୍ଟେଲକେ ଏଇଟା ଯାଉଛନ୍, ତାର୍ କ୍ୱାର୍ଟରକେ। ସେନୁ ରିଙ୍ଗ ଆନିଦେବ ବୋଲିଥିଲା, ଯେଟା ରିଙ୍ଗ ଆନି ଦେଇଛୁ, ଆର୍ ପିନ୍ଧେଇ ଦିଅ ବୋଇଲା ଯେ ପିନ୍ଧେଇ ଦେଇଛୁ ଆମେ ରିଙ୍ଗ। ସେନର୍ ଖାନା ତାକେ ଭଲ୍ ଲାଗେନି, କିଛି ଖାଏନି ସେ, ଶୁଖି ଶୁଖା ଗଲାନ ହେଥିର୍ ଲାଗି। ତାକେ ଖାଲି ଚଟପଟା ଖାନା ମାନେ ଭଲ୍ ଲାଗ୍ସି କିନି। ସେନର୍ ଖାନା ମାନେ ତାକେ ଟିକେ ନି ଭଲ୍ ଲାଗେ। ସେ ସେନ ବୋଲି ନାଇଁ, କେନ ବି ନି ଖାଏ। ଘରର୍ ଖାନା ସେ ନିଜେ ବନାବା, ନିଜେ ଖାଏବା। ତାକେ ସେଟା ଶାନ୍ତି ଲାଗ୍ସି। ଆମର୍ କ୍ଲିନିକ୍, ଆମର୍ କ୍ଲିନିକ୍ ଯିବୁ। କାନେ ରିଙ୍ଗ ପିନ୍ଧି ଦଉଛେଁ ଯେ ଏଟା ଆମର୍ ସେ ବଡ଼ ଭଉଣୀ ହୁଲାହୁଲି ଦଉଛେ, ଦେଖ ରେ, ଏଇଟା ପିନ୍ଧାନି କରୁଛୁଁ ବୋଲି। ଆର୍ ମାସେ ପରେ ତାର୍ ଟ୍ରେନିଂ ସରବା, ଏପ୍ରିଲ ସରଲେ ସେ ପଲେଇ ଆସ୍ବା ଘରକେ ଏକ। ଏଇଟା ବଡ଼ ବାପା ଘରକେ ଆସ୍ଲୁ, ବଡ଼ ବାପା ଘରେ ଏଇଟା ଖାନା ପିନା କରୁଛୁ। ଖାନା ପିନା କର୍ମୁ, ଟିକେ ବସ୍ମୁ ଆଉ ହେଟା। ମୁଇଁ ନି ଖାଏ। ମୋର୍ ଭଉଣୀ ଶୁଇଛେ, ମୋର୍ ବଡ଼ ମା ହେଟା କଥା ହଉଛନ୍ ତାର୍ ସାଙ୍ଗେ। ଏତେ ଦିନ ପରେ ଆସ୍ଲା ଯେ ଖୁସ୍ ଲାଗୁଛେ ବୋଲଛନ୍। ଆଉ କଥା ହଉଛନ୍ ସୁଖର୍ ଦୁଃଖର୍ ଦୁହି ମା ଝି। ମୋର୍ ବି ମୁଡ଼୍ ଦୁଖେଇ କରି ମୋର୍ ହାଲତ୍ ଇଟା ଖରାପ୍ ହେଇଗଲାନ। କେନ୍କେ ଗଲେ ଆସ୍ଲେ ତ ମୁଡ଼୍ ଦୁଖେ, ବହୁତ୍ ଦୁଖାସି ମୋର୍ ମୁଡ଼୍ ବି। ବେଲେ ଇଟା ମୁଡ଼୍ ଦୁଖାରେ ମୋର୍ ଆର୍ ଠିକ୍ ନାଇଁନ ହାଲତ୍। ସିଆଡ଼େ ଖାଉଛନ୍ ବାପା, ବଡ଼ବାପା ମାନେ। ବଡ଼ ମା ଫେର୍ କଥା ହଉଛନ୍, କାଁ ଗୁଟେ କହୁଥିଲେ, ଭୁଲି ଯାଇଛେଁ। ତାକର୍ ମା ଘରର୍ କଥା କହୁଥିଲେ ବୋଧେ। ମୋର୍ ମା ଘରେ ଏନ୍ତା ସେନ୍ତା, ଏତେଟା ଭଉଣୀ, ଏନ୍ତା ସେନ୍ତା ବୋଲୁଥିଲେ ଇଟା। ଫେର୍ ଇଟା ପଲେଇ ଆସ୍ଲୁନ ଟ୍ରେନ୍ ଷ୍ଟେସନ୍‌କେ। ଏବେ ସିଧା ଘରକେ ନୁ। ଯାହିଁ ବି ଯାଇଥ, ଯାହା ବି, ଘରକେ ପହଞ୍ଚିଲେ ଯାଇ ଭଲ୍ ଲାଗ୍ସି ବୁଆ। ଆଉ ଘରକେ ନି ଯିବାର୍ ତ ଟେନସନ୍ ଟେନସନ୍ ଲାଗୁଥିସି ନ, କେତେବେଲେ ଘରକେ ଯାଇକିନା ଘରକେ ଟିକେ ଯାଇକିରି ଟିକେ ଫ୍ରେଶ୍ ହେଇକରି ରେଷ୍ଟ ନେଲେ ଭଲ୍ ଲାଗ୍ସି। ଏଟା କେତେବେଲେ ଟ୍ରେନ୍ ଆଏବା ବୋଲି, ଜଲ୍ଦି ଜଲ୍ଦି ଆଏତା ବେଲେ ଜଲ୍ଦି ଘରକେ ପହଞ୍ଚିତୁଁ ବୋଲି ଭାବୁଛୁଁ ଆମେ ଏଇଟା। ଆଜିର୍ ଭିଡ଼ିଓକେ ଇନ ରଖୁଛେଁ। ଆଉ ଯଦି ଭିଡ଼ିଓ ଭଲ୍ ଲାଗିଥିବା, ଲାଇକ୍ ଟିକେ, ସେୟାର ଟିକେ ଆଉ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ଭିଡ଼ିଓକେ ଟିକେ ଦେଖିବେ ମୂଳରୁ ଲାଷ୍ଟ ତକ୍ ସ୍କିପ୍ ନି କରିକିନା। ଆଜିର୍ ବ୍ଲଗ୍‌ଟା ଇନ ରଖୁଛେଁ। ଜୟ ଶ୍ରୀ କୃଷ୍ଣ। ଇଲାଚି ଖାଉଛେ, ଇଲାଚି।